ଏଚ୍ କାମ ଥି କେଁ ମଜବୁରି ପଡ଼ଲା ଯେ ଜରୁରୀ ପ୍ଲାଷ୍ଟିକ ବେଟବାର୍ କେ ପଡ଼ଲା? ହେଲୋ ଗାଇସ୍, ଜୟ ହରିଶଙ୍କର ବାବା, welcome to my mini vlog. ଏଚ୍ କା ମୁଇଁ ଝରନା ଆଡ଼େ କାଠି କରି ଯାଇଥିଲି ଆର୍ ଦେଖଲି ଯେ ଗାଇସ୍, କେନ୍ତା ଫୁଲ୍ ମାନେ ବହୁତଟେ ଫୁଟିଛେ, ଯେନ୍ତା ଗାର୍ଡେନ ରେ ଫୁଟଲା ବାଗି ଦିଶୁଛେ। ହେଲେ ଝରନ୍ କେ ଆସିକରି କାଠି କୁଠା କରିଦେସି ଆଉ ଘରକେ ପଲେଇ ଆସି। ଆମର୍ ଘରେ ବନେଇଥିସନ୍ ରୁଟି, ତାପରେ ମୁଇଁ ବୁହି ଆନସି ଆଉ ଚାହା ଆଉ ରୁଟି କି ଖାଇଦେସି। ତାପରେ ଆମର୍ ବାଇକ୍ ର ପେଟ୍ରୋଲ ସରି ଯାଇଥିସି, ସେଥିର୍ ଲାଗି ବାଇକ୍ କେ ଛାଡ଼ି ଦେଇଥିନୁ ଯେ ନେଇ ଯାଉଛେଁ। ହେଲେ ମୁଇଁ ପେଟ୍ରୋଲ ଭରବାର୍ ଲାଗି ମୁଇଁ ଦୁକାନ କେ ଟେଲ୍ ଟେଲ୍ ନେସି। ପେଟ୍ରୋଲ ଭରି ସାରଲା ପରେ ମୁଇଁ ଯାଏସି ଏବେ କପା ହାଟ କେ ବୁଲି, କେଁ ହେଲା କି ନା ବହୁତ ଦିନୁ ନି ଯିବାର୍ ଦେଖି। କପା ହାଟ କେ ଆସିକରି ଦେଖନି ଯେ ଭାଇ ଆଘରୁ ଜୁତି ଥିଲେ ନ। ହେଲେ ମୁଇଁ ବି ଇ ବର୍ଷ ଦୁଇ ପକେଟ ଯୋଗାମି ବୋଲିକନା ଭାବୁଛେଁ। ତାପରେ ମୁଇଁ ଭାଗି ଆସି ଦୁକାନ କେ, ଦୁକାନ ର ପଛାଡ଼େ ଜରି ପ୍ଲାଷ୍ଟିକ ପଡ଼ିଥିସି, ସଫା କରମି ବୋଲୁଥିସି ଆର୍ ଦେଖସି ଯେ ଗାଇସ୍, ଇତକି ପ୍ଲାଷ୍ଟିକ ପଡ଼ିଥିସି ଯେ ବେଟଲେ ବି ଗୁଟେ ଟ୍ରାକ୍ଟର ରେ ଟୁଲ୍ହେଇ ହେଇଯିବା ବାଗି ଲାଗୁଛେ। ଆର୍ ଦେଖ ଭାଇ, ତଲେ ଧାନଡୁଲି ବି ଅଛେ, କେତେ ଜରି ବୁଟି ପଡ଼ିଛେ, ଚାଷ କରବାର୍ ଦିନ ବି ଆସିଗଲାନ। ଆମେ ଦୁକାନଟେ ଦେଇଛୁଁ ଯେହେତୁ ନିଜର ଜରି ବୋତଲ କେ ନିଜେ ସଫା ନି କଲେ ଆଉ ହେବା କେଁ? ଫେର୍ ବେଟି ବୁଟା ସାରଲେ ଇ ଜରି ପ୍ଲାଷ୍ଟିକ କେ ନେଇଗନା ପୁଡ଼େଇ ଦେମୁ।